ଗୁଟେ ସାଙ୍ଗ କିମ୍ବା ଗୁଟେ ଫ୍ରେଣ୍ଡ ସର୍କଲ କେତେ ମହତ୍ୱ, କେତେ ଇମ୍ପୋର୍ଟାଣ୍ଟ ହେ, ମୁଇଁ ଗୁଟେ ଆଜି ବୁକ୍ ରୁ ଜାନବାର୍ ଲାଗି ପାଇଲି, ଦି ଏଟମିକ ହ୍ୟାବିଟ, ବହୁତ ବଢ଼ିଆ ବହିଟେ। ଯେନ୍ତା ଆମେ କାଣା ଗୁଟେ ଭଲ୍ ସେଓକେ ଗୁଟେ ଖରାପ ସେଓ ସାଙ୍ଗେ ରଖିଦେମା, ଭଲ୍ ସେଓଟା ବି ଖରାପ ହେଇଯିବା। ତ ହେନ୍ତା ଆପଣମାନେ ଯଦି ଭାବୁଛନ୍ ମୁଇଁ ଏକଲା ଅଛେଁ ଘରେ ଆଉ କେନ୍ସି ଖରାପ ସାଙ୍ଗ ସାଙ୍ଗେ ସାଙ୍ଗ ନି ହେବାର୍ ବୋଲି ଭାବୁଛନ୍, ଆଉ ଆପଣ ଯେତେବେଲେ ଇନଷ୍ଟା, ଫେସବୁକ୍ କି ୟୁଟ୍ୟୁବ୍ କେ ଏଣ୍ଟ୍ରି ମାରି ନଉଛନ୍, ସେନେ ବହୁତ ପ୍ରକାର ଭିଡିଓ ଅଛି। ଆପଣ କେନ୍ ପ୍ରକାର ଭିଡିଓ ଦେଖବାର୍ ଲାଗି ଚାହୁଁଛନ୍, ସେ ଜିନିଷଟା ଆପଣ ଆସ୍ତେ ଆସ୍ତେ ଯଦି ଖରାପ ଭିଡିଓ ଦେଖତେ ପଲେଇ ଗଲେ, ଆସ୍ତେ ଆସ୍ତେ ଆପଣଙ୍କର ବ୍ରେନଟା ଖରାପ ଜିନିଷକେ ରିସିଭ କରବା, ଯେନ୍ଟା କି ଆପଣକେ ଖରାପ ମନୁଷ୍ୟଟେ କରିନେବା। ତ ଆପଣ ଭଲ୍ ଭିଡିଓ, ଭଲ୍ କଣ୍ଟେଣ୍ଟ ବାଲା ଭିଡିଓ, ଯେନ୍ଥିରେ ଆପଣଙ୍କର ଟାଇମର ସଦ୍ ଉପଯୋଗ ହଉଛେ, ସେ ଭିଡିଓ ମାନକେ ଫଲୋ କରୁନ୍, ସେ ଭିଡିଓରୁ କିଛି ଜିନିଷ ଶିଖବାର୍ ଲାଗି ଚେଷ୍ଟା କରୁନ୍, ଯଦ୍ୱାରା କି ଆପଣଙ୍କର କାଣା ହେବା, ମାଇଣ୍ଡସେଟ୍ ଚେଞ୍ଜ ହେବା, ଆପଣଙ୍କର ମେଣ୍ଟାଲ ଗ୍ରୋଥ ହେବା। ତ ଇ ଜିନିଷଟା ବହୁତ ଡିପେଣ୍ଡ କରୁଛେ ଆପଣଙ୍କର ଫ୍ରେଣ୍ଡ ସର୍କଲ ଉପରେ, ଆପଣ କେନ୍ ପ୍ରକାର ସାଙ୍ଗ ସାଙ୍ଗେ ସାଙ୍ଗ ହଉଛନ୍, ତାନୁ କାଣା ଶିଖୁଛନ୍। ଯେନ୍ ଜିନିଷଟା ମୁଇଁ ଜାନଲି ଏଟମିକ ହ୍ୟାବିଟରୁ, ଆପଣକେ ସେୟାର କଲି। ଭିଡିଓ ଯଦି ଭଲ୍ ଲାଗିଛେ, ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ।